ଆଜି ଆପଣମାନେ ଦେଖିପାରବେ ମା କଣ୍ଟା ବାଉଁଶୁଣୀ ମନ୍ଦିରଟା। ଆଉ ମନ୍ଦିର କେନ୍ତି ଅଛେ ଆପଣମାନକେ ଦେଖଉଛେ ମୁଇଁ। ଆଉ ଏଇଟା ହେଲା ସୁନାବେଡ଼ା ପାଖେ ଆଖା ଅଛେ, ସୁନାବେଡ଼ାରୁ ଗୋଟେ 7-8 କିଲୋମିଟର ହେବା। ଆଉ ବହୁତ ବଢ଼ିଆ ଶାନ୍ତି ବି ଲାଗ୍ସି, କାଏଁଯେ କି ବହୁତ ବାଉଁଶ ବାଉଁଶ ଆକା ବେଶୀ ଉରା ଇନେ ଅଛେ। ତ ଏବେ ଟିକେ କମି ଗଲାନା। ତ ଇନେ ଗୋଟେ ବଡ଼ ଘଣ୍ଟା ଗୋଟେ ଅଛେ, ସମସ୍ତେ ବଜେଇ ଦେଖୁଛନ୍ ବାଜୁଛେ କି ନି। ବହୁତ ବଡ଼ଟା ଏଇଟା ଘଣ୍ଟାଟା। ଆଉ ସମସ୍ତେ ଟିକେ ଟିକେ ବଜଉଛନ୍, କାଏଁଯେ କି ଚେନ୍ ଗୋଟେ ଲାଗିଛେ, ପୁରା ଉପରେ ଆଖା ଅଛେ, ତ ସମସ୍ତେ ଟିକେ ଟିକେ ବଜଉଛନ୍। କାଏଁଯେ କି ସଡ଼ୁ ବି ଅଛନ୍, ବଜଉଛନ୍। ତ ବାକି ଲୋକ୍ ତ ବଜେଇଲେ ମୁଇଁ କାଏଁଯେ ବାକି ଥିବି ଆରୁ, ମୁଇଁ ବି ଟିକେ ବଜେଇ ଦେସି ନା, ଘଣ୍ଟା କେନ୍ତି ବାଜୁଛେ ବୋଲିକରି। ବହୁତ ୱେଟ୍ ବି ଅଛେ ଘଣ୍ଟାଟା ବଜାବା ଲାଗି। ଆଉ ଆପଣମାନେ ଦେଖି ବି ପାରୁଥିବେ, ପୁରା ଇନେ ଛୋଟ ଛୋଟ ଘଣ୍ଟା ମାନେ ବି ଲାଗିଛେ, ବହୁତ ଗୁଡ଼ା ବି ଲାଗିଛେ। ବହୁତ ବଢ଼ିଆ ପ୍ଲେସ୍ ବି, ଭଲ୍ ବି ଲାଗୁଛେ। କାଏଁଯେ କି ବହୁତ ଦିନ ପରେ ଆଇଲି ମା କଣ୍ଟା ବାଉଁଶୁଣୀ, ଆପଣମାନେ ଦେଖି ବି ଦିଅନ୍ ଏଇ ଜିନିଷଟା। ଆଉ ଦେବୀ ମନ୍ଦିରଟା ଇନେ, କାଏଁଯେ କି ସମସ୍ତେ ବି ଆଏସନ୍, ତାଙ୍କର ଯାହା ବି ମନସ୍କାମନା ଅଛେ ସବୁ ଯାକ ବାନ୍ଧସନ୍ ବି ଇନେ, ଆଉ ପୂରଣ ବି ହଉଛେ ବହୁତ ଲୋକର୍ଟା ବି। ତ ଆମେ ଆକ୍ଚୁଆଲି ଆସିଥିଲୁ, ମୋର୍ ଇଟା ସଙ୍ଗେ ତିନି ଥର ହେଇଗଲା ଇନେ ଆସବାଟା। ମ୍ୟାରେଜ୍ ନାଇଁ ହେବା ଆଗରୁ ବି ଆସିଥିଲି ମୁଇଁ, ଆଉ ମ୍ୟାରେଜ୍ ପରେ ବି ଦୁଇ ଥର ଇଟା ମୁଇଁ ଆଇସଛେଁ। ଗୋଟେ ଥର ପୁଅ ସାଙ୍ଗେ ଗୋଟେ ଆଇସଛେଁ, ଗୋଟେ ଥର ଝିଅ ସାଙ୍ଗେ ଗୋଟେ ବି ଆଇସଛେଁ ମୁଇଁ। ଆଉ ବହୁତ ଭଲ୍ ବି ପ୍ଲେସ୍, କାଏଁଯେ ଇନେ ବି ଭୋଜି ବି କରି କରି ଖାଏସନ୍ ବି ଲୋକମାନେ, ଆଉ ବହୁତ ଭଲ୍ ବି ଲାଗ୍ସି। ଆଉ ଶ୍ରୀନୁ ନେସିକି ଖାଲି ବାପା ଧର, ବାପା ଧର ଆଖା ବୋଲୁଛେ ସେ ଖାଲି। ତାକେ ଧରି ଧରି କରି ଆଖା ବୁଲବାକେ ପଡୁଛେ। ଆର୍ ଇନେ ବହୁତ ଗୁଡ଼ା ପୁରା ବାଉଁଶ ଥିଲା, ଆପଣମାନେ ଦେଖିଦିଅନ୍। ଏବେ ବି କହୁଛେ ଖାଲି ଶ୍ରୀନୁ ଧର ଧର ବୋଲିକରି। ଆର୍ ଏତେ ବାଉଁଶ ମାନେ ଥିଲା ଇନେ ନେସିକି ଭିତରେ ଏଣ୍ଟ୍ରି ବି ନି କରିପାରୁଥିଲେ ସେ ଟାଇମ୍ରେ, 2012ରେ ମୁଇଁ ଯେତେବେଲେ ଆଇସିଥିଲି। ଆର୍ ଏବେ ତ ବାଉଁଶ ସବୁ ଯାକ କଟା ବି ହେଇଗଲା ନା, କାଏଁଯେ କି ଇନେ ବାଉଁଶ ମନର୍ ନେ ବି ନାଁ ମାନେ ବି ଲେଖସନ୍ ବହୁତ ଗୁଡ଼ାଏ। ବାକି ସେ ଜିନିଷ୍ କରବାର୍ କଥା ନାଇଁ, ବାଉଁଶ ମନର୍ ତି ନାଁ ଲେଖବାର୍ ଲାଗି। ଆର୍ ଦେବୀ ମା ମନ୍ଦିରଟା ମୁଇଁ ଆପଣମାନକେ ଦେଖଉଛେଁ। ଇନେ ବହୁତ ଭଲ୍ ଲାଗ୍ସି, ଆପଣମାନେ ବି ଯଦି ହଉଛେ ବୋଲେ ବୁଲବାର୍ ଲାଗି ପଳେଇ ଆସନ୍, କାଏଁଯେ କି ବହୁତ ଭଲ୍ ଲାଗ୍ସି ବି ମନ୍ଦିରଟା। ଆର୍ ଇନେ ଘଣ୍ଟା ଇଟା ମାନେ ବି ଅଛେ, କାଏଁଯେ କି ଯାର୍ ଯାର୍ ଯଦି ଯେ ମନସ୍କାମନା କରିଛନ୍ ସେ ଜିନିଷଟାକେ ବି କରସନ୍। ବହୁତ ଭଲ୍ ଲାଗ୍ସି। କାଏଁଯେ ଭଲ୍ ଲାଗ୍ସି ଜାନିଛନ୍? ପୁରା ଶାନ୍ତି ଲାଗ୍ସି ଏରିଆଟା। ଆଉ ସମସ୍ତେ ଭୋଜି ବି କରି ଆଉଛନ୍ ଇନେକେ ଦେବୀ ମା ମନ୍ଦିରରେ। ତ ଆମେ ଟିକେ ଆସ୍ଲୁ, ଫାର୍ଷ୍ଟ ଟିକେ ପୂଜା କରିଦେଲୁ। ଆକ୍ଚୁଆଲି ଭୋଜି କରବାର୍ ଲାଗି ନାଇଁ ଆସିଥିଲି, ପୂଜା କରବାର୍ ଲାଗି ଆସିଥିଲୁ। ତ ଫାର୍ଷ୍ଟ ଟିକେ ଆମେ ଦୀପ ଟିକେ ଲଗେଇଦେଲୁ, କାଏଁଯେ କି ଆଇସଛୁଁ ଦେବୀ ମା ମନ୍ଦିର୍ ନେ ଆସ୍ଲେ ଯେତେ ହେଲେ ବି ଗୋଟେ ପୂଜା କରବାକେ ପଡ଼୍ସି। ତ ସେଥିର୍ ଲାଗି ନେ ଆସିକି ଗୋଟେ ଦୀପଟା ଲଗେଇଦେଲୁ, ନଡ଼ିଆ ଗୋଟେ ଏଇନେ ଦେଇଦେଲୁ। କାଏଁଯେ କି ଏତେ ଦିନ ପରେ ଗୋଟେ ଯଦି ଆସ୍ବ ମା ପାଖେ ବେଲେ ଯାହା ବି ଗୋଟେ ଦର୍ଶନ କରବାକେ ପଡ଼୍ସି। ତ ସେନର୍ ଲାଗି ବହୁତ ଲୋକ୍ ବି ଆଉଛନ୍, ବହୁତ ଭିଡ଼୍ ବି ହେସି। ତ ମଙ୍ଗଳବାର ଦିନେ ଆକ୍ଚୁଆଲି ପୂଜା ହେସି, ମଙ୍ଗଳବାର ଆଉ ଶନିବାର ଦିନେ। ତ ଦେବୀ ମା ମନ୍ଦିର୍ ମାନେ ତ ଆପଣମାନେ ଜାଣି ବି ଥିବେ, ମଙ୍ଗଳବାର ଶନିବାର ପୂଜା ହେସି ବୋଲି କଥା। ଆମେ ଆକ୍ଚୁଆଲି ସଣ୍ଡେରେ ପଳେଇ ଆସ୍ଲୁ, ତ ସଣ୍ଡେରେ ଟିକେ କମ୍ ଭିଡ଼୍ ଥିଲେ, ନାହେଲେ ବହୁତ ଭିଡ଼୍ ବି ହେସି। ତ ଯେ ଯେନ୍ତି ହିସାବରେ ଆଇସନ୍, କିଛି ଅସୁବିଧା ନାଇଁ, ନିଜେ ବି ଆସ୍ଲେ ବି। ଆଉ ପୂଜା ତ ନିଜେ ଏକା ଇନେ ସମସ୍ତେ କରସନ୍। ଆଉ ବସିଛନ୍, ନନା ବି ବସିଛନ୍ ଇନେ, ପୂଜାରୀ ନନା ସେ ବି। ତ ସମସ୍ତେ ଆମେ ସଡ଼ୁ ମାନେ ବି ଆଇସଛନ୍। ଆଉ ମୁଇଁ ଟିକେ ଆକ୍ଚୁଆଲି ଯାହା ଥିଲା ସେଟା ମାକେ ଅର୍ପଣ କରିଦେଲି, ଟିକେ ପୂଜା କରିଦେଲି ମା ପାଖେ। ବହୁତ ଖୁସି ଲାଗୁଛେ, କାଏଁଯେ କି ନିଜେ ବି ପାଖେ କୋରାପୁଟରେ ଅଛୁଁ, ତ ଆମେ ଆସିପାରୁଛୁଁ ବି। ତ ଆକ୍ଚୁଆଲି ଯଦି କୋରାପୁଟରୁ ଆସ୍ଲା ବେଲେ ଯିବାକେ ବି ନାଇଁ ପଡ଼େ, ଗୋଟେ ବ୍ରିଜ୍ ଅଛେ, ବ୍ରିଜ୍ରୁ ଲେଫ୍ଟ ସାଇଡ଼୍ରେ ଯିବାକେ ପଡ଼୍ସି। ଆର୍ ଆପଣମାନକେ ଦେଖିପାରୁଥିବେ ବି, ଇଟା ଦେଖ, ବାଉଁଶ ମନରେ ବହୁତ ଲୋକ୍ ତାଙ୍କର୍ ନାଁ ମାନେ ବି ଲେଖିଛନ୍। ତ ଆଉ ଇ ଜାଗାଟା ହେଲା ନିଜେ ଯେନ୍ ମାନେ କି ଆଇସନ୍, ଯାହା ବି ବଦନୀ କରିଥିବେ, ଇନେ ବହୁତ ଗୁଡ଼ା ଗାଡ଼ି ମାନେ ବି ଲାଗିଛେ ଇନେ, ତାଙ୍କର୍ ବଦନୀ ମାନେ ସବୁ ଯାକ କରି କରି ନିଜେ ଭୋଜି କରସନ୍ ଆର୍ ନିଜେ ଖାଇ କରି ଯାଏସନ୍। ବହୁତ ଭଲ୍ ଲାଗ୍ସି। ତ ଆପଣମାନକେ ଦେଖଉଛେ ମୁଇଁ, ଆକ୍ଚୁଆଲି ଇନେ ଗୋଟେ କୁଣ୍ଡ ଗୋଟେ ଅଛେ, ଆଉ କୁଣ୍ଡ ଟିକେ ଆଗକେ ଗଲେ କାଣା ଅଛେ ମୁଇଁ ଦେଖଉଛେ। ସ୍କିପ୍ ନାଇଁ କରନ୍ ଭିଡ଼ିଓକେ, ଦେଖିଦିଅନ୍, ବହୁତ ଭଲ୍ ଲାଗ୍ବା। ଆଗକେ ବି ବହୁତ ବଢ଼ିଆ ପିକନିକ୍ ସ୍ପଟ୍ ବି ବହୁତ ଭଲ୍ ଅଛେ ଇ ଜାଗାଟା। ଆଉ ସମସ୍ତେ ଦେଖିଦିଅନ୍, ଇନେ ପିକନିକ୍ କରବାର୍ ଲାଗି ବି ଆଇଛନ୍। ତ ଆକ୍ଚୁଆଲି ତାଙ୍କର ଯାହା ବି ଥିଲା, ଗୋଟେ ମାନସିକ୍ ଥିଲା, ସେ ମାନସିକଟା କରି କରି ସେମାନେ ମିଶିକି କରି ଆଇଛନ୍। ଆଉ ବହୁତ ବହୁତ ବଢ଼ିଆ ଲାଗୁଛେ ବି ଇ ଜାଗାଟା, ଖୁସି ବି ଲାଗୁଛେ, ଯାହା ହଉ ଗୋଟେ ପିକନିକ୍ ସ୍ପଟ୍ ପରା। ଆଉ ଏବେ ତ ମିନିମମ୍ ବି 4ଟା ହେଇଗଲା। ଦେଖନ୍, ତାଙ୍କ ସବୁ କାମ ସରେଇ କରି ସେମାନେ ରୋଷେଇ ଫୋଷେଇ କରୁଛନ୍, ପୁରା 4ଟା ହେଇଗଲା ଟାଇମଟା। ବହୁତ ଖୁସି ଲାଗୁଛେ, କାଏଁଯେ କି ଇ ଜାଗା ମନର୍ ନେ ବୁଲବାର୍ କଥା ଆକ୍ଚୁଆଲି। ତ ମୁଇଁ ଇ ଜାଗାକେ ଆକ୍ଚୁଆଲି ନାଇଁ ଆଇସି, ଖାଲି ମନ୍ଦିର୍ ଏକା ଆଇସିଥିଲି, ଇ ଏରିଆକେ ନାଇଁ ବୁଲି ଆଇସିଥିଲି। ତ ଇ ଏରିଆ ବି ଟିକେ ବୁଲବାର୍ ପଡ଼୍ସି। ଆଉ ଶ୍ରୀନୁ ଆର୍ ନାଇରା ପୁରା ଟିକେ ଟିକେ ସେ ଟିକେ ଖୁସି, ସିନ୍ଦୁର ଟିକେ ଲଗା ଲଗି ହଉଛନ୍ ଟିକେ। ଆଉ ଗୋଟେ ଜିନିଷ୍, ଭଲ୍ ଜିନିଷ୍ ବି ଦେଖେଇବି ମୁଇଁ ଆପଣମାନକେ। ଆଉ ଇ ଜାଗାରେ ଆକ୍ଚୁଆଲି କାଣା ହଉଛେ, ସଡ଼ୁ ଖାଲି ଆମକେ ବତଉଛନ୍। ଆମେ ତ କେବେ ଆସି ନାଇଁ ଥାଇ ଇଆଡ଼କେ, ତ ସଡ଼ୁ ଘର ଏରିଆ ନା ପାଖେ। ତ ଯେ ଯେ ଆକ୍ଚୁଆଲି ବାଲ୍ ବି ଚୁଟି ମାନେ ବି କାଟସନ୍ ଇନେ, ଦେଖନ୍, ବାଲ୍ ମାନେ ବି ଲାଣ୍ଡୁ ହଉଛନ୍, ସେ ଇ ଜାଗାରେ ଆସିକରି ବି ଲାଣ୍ଡୁ ହଉଛନ୍। ଇ ଜାଗାଟା ମା ପାଖେ ଯେନ୍ ମାନେ କି ଆଗରୁ କହିଛନ୍ ଯେ ମୁଇଁ ହଁ ଏନ୍ତି କରବି ବୋଲିକରି। ଆର୍ ଲାଡୋକେ ଟିକେ ଛାଡ଼ିଦେଲୁ ଆମେ, ଚାଲି ଚାଲି ପଳେଇ ଆସଲା, କାଏଁଯେ କି ବହୁତ ଟାଇମ୍ ହେଇଯାଇଥିଲା ନା। ତ ଆମେ ବି ଧୀରେ ଧୀରେ ପଳେଇ ଆସଲୁ ଏଇ ଜାଗାରୁ। ଆଉ କାଏଁଯେ କି ଆଗକେ ବି ଆର୍ ଅନ୍ୟ ଅନ୍ୟ ଜାଗା ମାନକେ ଯିବାର ଅଛେ, ତ ସେନର୍ ଲାଗି ପୁରା ଫ୍ୟାମିଲି ଯାକ ଆଇସିଥିଲୁ, ସଡ଼ୁକର ଫ୍ୟାମିଲି, ଆମକର ଫ୍ୟାମିଲି। ଆଉ ତାଙ୍କର୍ ସାଙ୍ଗରେ ଏକା ପଳେଇ ଆସିଥିଲୁ, କାଏଁଯେ କି ସେ ହିଁ ଦେଖେଇଲେ ଆମକେ। ଆଗରୁ ବି ମୁଇଁ ଆଇସିଥିଲି, ବାକି ବି ରାସ୍ତାଟା ଟିକେ ଏତ୍କି କନଫ୍ୟୁଜ୍ ହେଇଯାଇଥିଲି। ଆଉ ସେ ଜାଗାରୁ ପଳେଇ ଆସଲା ବେଲେ ବହୁତ ବଢ଼ିଆ ସିନେରୀ ବି ଅଛେ, ଫଟୋ ଫଟୋ ବି କାଢ଼ଲୁ ଆମେ ଦେବୀ ମା ମନ୍ଦିରରେ। ଆଉ ବହୁତ ଭଲ୍ ବି ଲାଗୁଛେ ଦେବୀ ମା ମନ୍ଦିରଟା। ଆକ୍ଚୁଆଲି ସମସ୍ତେ ଟିକେ ଭିଜିଟ୍ କରବାର୍ କଥା ଏଇ ଜାଗାଟା ବି। ଆଉ ସବୁ ଯାକ ଆକ୍ଚୁଆଲି ଆମେ ବାଇକ୍ରେ ଏକା ଆଇସିଥିଲୁ ସମସ୍ତେ। ଏଇ ମନ୍ଦିରଟା ବହୁତ ଖୁସି ବି ଲାଗ୍ସି ଯେ ଯାହା ହଉ ଏତିଆ ଅଛେ ବୋଲିକରି। ବାଇକ୍ରେ ଏକା ଆଇସିଥିଲୁ, ସିନୁ ବି ଜଗିଛେ। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କର।